ବଢ଼େ ଅମେଲିଆ କୁଟୁମଟେ କରିଛ, ବଢ଼େ ଅମେଲିଆ କୁଟୁମଟେ କରିଛ, କେନ୍ତା ବତରେ ତୁମେ ରହ ହୋ ଭୁଲା ବାବା, ଆଶ୍ରିଜି ଲାଗୁଛେ ମତେ ଜହ। ଓ ଭୁଲା ବାବା, କେନ୍ତା କଥା ଯେ ଇଟା କହ। ତୁମର ଠାନେ ଅଛେ ବଲଦ ପଟେ ହୋ, ପାର୍ବତୀ ନ ଅଛେ ସିଂହ। ତୁମର ଠାନେ ଅଛେ ବଲଦ ପଟେ ହୋ, ପାର୍ବତୀ ନ ଅଛେ ସିଂହ। ଗୁଟେ ଗୁହାଲେ ଥି ଢୁକେଇ ନେଲେ ତ କେନ୍ତା ମଜା ହେତା କହ। ସିଂହ ଆଗେ ମୁଣେ ବଲଦକେ ଦେଖି, ସିଂହ ଆଗେ ମୁଣେ ବଲଦକେ ଦେଖି, କେନ୍ତା ହିଁ କରିଛେ ସହ। ଭୁଲା ବାବା, କେନ୍ତା କଥା ଯେ ଇଟା କହ। ଓ ଭୁଲା ବାବା, ଆଶ୍ରିଜି ଲାଗୁଛେ ମତେ ଜହ। ଆମର୍ ବଲଦ ଯଦି ସେଟା ହେତା, ଆମର୍ ଘରଣୀନ ଯଦି ସିଂହ ଗୁଟେ ଥିତା, ଯଦି ସେ ଦୁହି ଲୋକକୁ ଗୁଟେ ଘରେ ଆମେ ରଖିନେତା, ଅବସ୍ଥା କାଣା ହେତା? କିନ୍ତୁ ସେତାକର୍ ଯେନ୍ ବଲଦର ସିଂହ ଅଛନ୍, କେନ୍ତା କଥା ଯେ ବାବୁ, ସେମାନେ ହୁକୁରା ହୁକୁରି ନି କରନ୍ କି ଅପରା ଅପରି ବି ନି ହୁଅନ୍। ଇଟା ହଉଛେ ଶିବ ବାବାଙ୍କର ବାହାଦୁରୀ। ଆରେ ଗଣେଶ ନ ଅଛେ ଗଖାମୁ ସାପଟେ, ତୁମର ନ ଅଛେ ସାପ। ଗଣେଶ ନ ଅଛେ ଗଖାମୁ ସାପଟେ, ତୁମର ବେକେ ଅଛେ ସାପ। ଖରଲି କରି ସେ ମୂଷାକେ ଧଏଲେ, କେନ୍ତା ହେତା ଟିକେ ଭାବ। ଖରଲି କରି ସେ ମୂଷାକେ ଧଏଲେ, କେନ୍ତା ହେତା ଟିକେ ଭାବ। ଭାବୁଛେ ସାପ ତ ମୂଷାର ଉପରେ, ଭାବୁଛେ ସାପ ତ ମୂଷାର ଉପରେ, ନିଘା ରଖୁଥିବା ଜହ। ଭୁଲା ବାବା, ଆଶ୍ରିଜି ଲାଗୁଛେ ମତେ ଜହ। ଓ ଭୁଲା ବାବା, କେନ୍ତା କଥା ଯେ ଇଟା କହ। ମୂଷା ଆଏବା ସାପର ପାସ୍କେ, ହେଲେ ସେ ସାପ ଶିବର ବେକେ ଥିବା, କିନ୍ତୁ ସେ ମୂଷାକେ ନିଘା ନି କରି। ଇଟା ହଉଛେ ଶିବ ବାବାଙ୍କର ବାହାଦୁରୀ। ଅନ୍ୟ ସାପ ଯଦି ହେତା କି ଅନ୍ୟ ମୂଷା ଯଦି ହେତା, ହେ ବେକୁ ଛୁଟତା ଯେ ସୋ, ବଡ଼ା ଏଖେଇ ଯାବେକେ ମାରି ନେଇ ଯେତା ମୂଷା। କାର୍ତ୍ତିକ ମୟୂର ଛାଡ଼ି ଦେଲେ ଯଦି ସବୁ କଥା ଯିବା ପଟି। କାର୍ତ୍ତିକ ମୟୂର ଛାଡ଼ି ଦେଲେ ଯଦି ସବୁ କଥା ଯିବା ପଟି। ସାପ ମୂଷା ଦୁହି ଟାକୁଅ ମରାଲେ ଘାଏ କେନ୍ତା ଝପଟି। ଏକେ ସାଙ୍ଗେ ସଭେ ଢିଲି ହେତେ ଯଦି, ଏକେ ସାଙ୍ଗେ ସଭେ ଢିଲି ହେତେ ଯଦି, ଆରୁ ମଜା ନାଇଁ କହ। ଭୁଲା ବାବା, କେନ୍ତା କଥା ଯେ ଇଟା କହ। ଓ ଭୁଲା ବାବା, ଆଶ୍ରିଜି ଲାଗୁଛେ ମତେ ଜହ। ଇ ସବୁ ବିରୋଧୀ ଜୀବଜନ୍ତୁ ମାନଙ୍କୁ ଯଦି ଏକେ ସାରି ବି ସେମାନେ ଢିଲି ନିଆ ହଉଛେ, ହେଲେ ସେମାନେ ମାରଧର ନି ହେବାର, କି ଚବା ଅପରା ନି ହେବାର, କି ଖୁଆ ପିଆ ବି ନି ହେବାର। ଇଟା ହଉଛେ ଶିବଙ୍କର ବାହାଦୁରୀ। ଏ ଖରସୋଲ ବାବା ମୁରୁଦାର ପୁଡ଼ା, ଖାର ଖାଲି ତୁମେ ମାଖ। ସୁନ୍ଦରୀ ଦିରି ବା ବଲି ପାର୍ବତୀ, ସୁନା ଦିହି ଝକ ଝକ। କେନ୍ କଥା ଦେଖି ସୁଦୁ ସୁନାମୁଖୀ, କେନ୍ କଥା ଦେଖି ସୁଦୁ ସୁନାମୁଖୀ, ତୁମର ଠାନେ ହେଲେ ମୋହ। ଭୁଲା ବାବା, କେନ୍ତା କଥା ଯେ ଇଟା କହ। ଓ ଭୁଲା ବାବା, ଆଶ୍ରିଜି ଲାଗୁଛେ ମତେ ଜହ। ଶିବ ହଉଛନ୍ ବିଲକୁଲ ଖରସୋଲ ମିଠ କଲିଆ ଲୋକଟେ, ଆର୍ ଅହରହ ଖାର ମାଖୁଛନ୍। ହେଲେ ପାର୍ବତୀ ହଉଛନ୍ ସିଧା ସୁନା ଦିହେର ଗୁଟେ ସୁନ୍ଦରୀଟେ, ଯେନ୍ଟା କି ବିଶ୍ୱ ସୁନ୍ଦରୀ କହେଲେ ଅତ୍ୟୁକ୍ତି ନାଇଁନ। ହେନ୍ତା ସୁନ୍ଦରୀଟେ ଏନ୍ତା ଖରସୋଲ କଲିଆକେ ବିହା ହେଇଛନ୍ ବଏଲେ କାଁ ଗୁଣଟେ ସେଥି ସେ ଦେଖି ପାରିଛନ୍, ସେଥିର୍ ଲାଗି ସେ ତାକୁ ଭଲ ପାଇକରି ବିହା ହେଇଛନ୍। ଇଟା ହଉଛେ ତାକର ବାହାଦୁରୀ। ଆରେ ଗଣେଶ ସୁତର ବିଦ୍ୟାର ଭଣ୍ଡାର, କାର୍ତ୍ତିକ ପରଚଣା। ଗଣେଶ ସୁତର ବିଦ୍ୟାର ଭଣ୍ଡାର, କାର୍ତ୍ତିକ ପରଚଣା। କାହାରିରି ମୁଡ଼ ନାଇଁ ରହିପାରେ, ଉଠାଲେ ସେ ଧୁନୁ ଖଣା। କାହାରିରି ମୁଡ଼ ନାଇଁ ରହିପାରେ, ଉଠାଲେ ସେ ଧୁନୁ ଖଣା। ରିଷିମି ସୁତର କେନ୍ତା କରି ଦୁହେ କରୁଥିବେ ସହଲ। ଭୁଲା ବାବା, ବାବା, କେନ୍ତା କଥା ଯେ ଇଟା କହ, ଓ ଭୁଲା ବାବା, ଆଶ୍ରିଜ୍ ଲାଗୁଛେ ମତେ ଜହ। ଇ ଅଦୁତି ସଭେ ତ ଠାନେକେ ରହିଛ, କାହିଁ ଯାହା ଦେଖା ନାଇଁ। ଅସାଏଦେ ସାଧି ପାରୁଛ ବାବା ହୋ, ଯାହା ତ ଦେଖୁଛେ ମୁଇଁ। ନାଇଁ ହେଲା କଥା କରିପାର ବୋଲି, ନାଇଁ ହେଲା କଥା କରିପାର ବୋଲି, କରି ତୁମେ ପୂଜା ପାଅ ହୋ ଭୁଲା ବାବା, କେନ୍ତା କଥା ଯେ ଇଟା କହ, ଓ ଭୁଲା ବାବା, ଆଶ୍ରିଜ୍ ଲାଗୁଛେ ମତେ ଜହ। ଶତ୍ରୁ ମିତିରୁ ଖାଦ୍ୟ ଖାଦ କର, ଭିତିରେ ଈଷଦ ଭାବ। ଶତ୍ରୁ ମିତିରୁ ଖାଦ୍ୟ ଖାଦ କର, ଭିତିରେ ଈଷଦ ଭାବ। ରଖି ଜଗତକେ ଶିଖାଲ ବାବା ହୋ, ସହନଶୀଳତା ଭାବ। ରଖି ଜଗତକେ ଶିଖାଲ ବାବା ହୋ। ଇଟା ହଉଛେ, ଶିବ ବାବା ହଉଛନ୍ ସମନ୍ୱୟର ପ୍ରତୀକ। ଯଦି ଆମେ ଶିବ ବାବା ଯେନ୍ତା ରିଙ୍ଗ ମାଷ୍ଟର, ହେତ୍କି ଜୀବଜନ୍ତୁ ଆର୍ ହେତ୍କି ବିରୋଧୀ ଜନ୍ତୁକୁ ଗୁଟେ ଠାନେ ସମାନ କରି ରଖି ପାରିଛନ୍, ସବୁକୁ ହୁର୍ଦେଇ ସୁର୍ଦେଇ କରି। ଆମର୍ ଗୁଣ ଯଦି, ଆମେ ଯଦି ସିଧା ଲୋକ୍ ହେମା, ଆମେ ଯଦି ନେତା ହେମା, ଆମେ ଯଦି କୌଣସି ଗୁଟେ ବଡ଼ ପୁରୁଷ ହେମା, ଯେତ୍କି ଅଛନ୍ ଧନୀ ଗରିବ ହେଲା ନି ହେଲା, ପାରୁ ଅପାରୁ, ସମକୁ ଯଦି ଆମେ ସମାନ ଅଧିକାର ଦେମା, ସମକିର ଭଲ୍ ମନ୍ଦ ଦୁଃଖ ସୁଖ ବୁଝବାର ତାକତ ଯଦି ଆମର ଥିବା, ଆମେ ଶିବ ବାବାଙ୍କୁ ଆରାଧନା କରବାର ଯୋଗ୍ୟ। ଇ ଉଦାହରଣ ସେ ଦଉଛନ୍, ଆଉ ଇଟା ଦୁସରା କିଛି ନୁହେଁ। ଶତ୍ରୁ ମିତିରୁ ଖାଦ୍ୟ ଖାଦ କର, ଭିତିରେ ଈଷଦ ଭାବ। ରଖି ଜଗତକେ ଶିଖାଲ ବାବା ହୋ, ସହନଶୀଳତା ଭାବ। ଗୁଣସାଗରର କଥା ହେଜି ହେଜି, ଗୁଣସାଗରର କଥା ହେଜି ହେଜି, ଭୁଲା ବାବାର ଗୁଣ ଗାଅ ହୋ, ଭୁଲା ବାବା, କେନ୍ତା କଥା ଯେ ଇଟା କହ। ଓ ଭୁଲା ବାବା, ଆଶ୍ରିଜ୍ ଲାଗୁଛେ ମତେ ଜହ। ଓ ଭୁଲା ବାବା, କେନ୍ତା କଥା ଯେ ଇଟା କହ। ଓ ଭୁଲା ବାବା, ଆଶ୍ରିଜ୍ ଲାଗୁଛେ ମତେ ଜହ। ଧନ୍ୟବାଦ।